Hello guys, welcome to my another new vlog. ଆଉ ଆଜି ଥିଲା ସଣ୍ଡେ, ତ ସେଥିର୍ଲାଗି ଆମେ ବୁଲି ଯାଇଥିଲୁ ମୋର୍ ସଡ଼ୁ ଘରକେ। ଆଉ ମୋର୍ ସଡ଼ୁ ଘର ଗାଁ ହଉଛେ ଘୁସରାମୁଡ଼ା, ଲୋଇସିଙ୍ଗା ଆଗେ ଅଛେ। ତ ତାଙ୍କର୍ ଗୁଟେ କୁକୁରା ଫାର୍ମଟେ ଅଛେ। ଆର୍ ସେ କୁକୁରା ଫାର୍ମକେ ଦେଖବାର୍ ଲାଗି ଆମେ ଘର୍ ବସିଆ ସମସ୍ତେ ଦୌଡ଼ି ଯାଇଛୁଁ, ଛୁଟକୁ ବାଙ୍ଗୁରୁ ସମସ୍ତେ। ଫାଇନାଲି ଆମେ କୁକୁରା ଫାର୍ମକେ ପଲେଇ ଆସ୍ଲୁ। କୁକୁରା କାଣା ଦେଖମୁ, ଏ ବୁଆ ଗୋ, କେଡ଼େ କୁକୁର୍ ପଟେ। ଫେର୍ ପଚରାନୁ ଯେ ଇଟା ଇନର୍ କୁକୁର୍ ଏ, ସିକ୍ୟୁରିଟି ଗାର୍ଡ ପରେ। ତ ସେଥିର୍ ଲାଗି ବେଲାରେ ଆମେ ଯାହା ଖାଇଥିନୁ, ଗଦେଇଥିନୁ ହାଡ଼େ ହାଡ଼୍, ତ ସେଟା ମୋର୍ ନାନାଜୀ ସାଙ୍ଗେ ଧରିକିନା ଆଇଥିଲେ, ତାକେ ଦେଲେ, ସେ ଖାଉଛେ ଆରାମସେ। ତ ଆଗେ ଅଛେ ଇଟା କୁକୁରା ଫାର୍ମ। ତ ଚାଲ ଆଗକେ ଟିକେ ଯିମା, ଦେଖମା କୁକୁରା କେନ୍ତା ଅଛନ୍ ଯେ। ତ ଇଟା ତାର୍ ବାଡ଼ା ଲାଗିଛେ, ତାର୍ ବାଡ଼ା ଭିତରେ ବହୁତଟେ କୁକୁରା ଅଛନ୍, ଯାହାକେ ଯେତେ କୁକୁରା ଅଛନ୍। ତ ଚାଲ ଆଗକେ ସିଆଡ଼ୁ ଟିକେ ଦେଖମା ଭିତରକେ ଯାଇକିନା। ତ ଇଟା ହଉଛେ ସେମାନଙ୍କର ଦାନା, କୁକୁଡ଼ା ମାନେ ଖାଏସନ୍। ଇ ବାଟୁ ଏଣ୍ଟ୍ରି ହେସି। ତ ଦେଖୁନ୍, ଆରେ ବାପରେ, କେତନି କେତେ କୁକୁଡ଼ା ଅଛନ୍। ଇଟା ସବୁ ବଏଲର୍ କୁକୁଡ଼ା ନାଇଁ ସେ, ଇଟା ଅଣ୍ଡା ଦିଆ କୁକୁଡ଼ା ଏ। ଏମାନେ ସବୁ ଅଣ୍ଡା ଦେସନ୍, ଦିନକର୍ 2ରୁ 3 ହଜାର ଅଣ୍ଡା ଦଉଛନ୍। ଆଉ ଏଇ ସବୁ ଅଣ୍ଡାକେ କଲେକ୍ଟ କରସନ୍, ସବୁ ଅଣ୍ଡାକେ ପାଖର୍ ଟାଉନ୍‌କେ ସପ୍ଲାଏ କରୁଛନ୍। ଆଉ ପାଖର୍ ପାଖର୍ ଗାଁରୁ ଯେତେ ଅଛେ ଅଙ୍ଗନବାଡ଼ି, ଆଉ ପାଖର୍ ପାଖର୍ ଗାଁରୁ ବି ଖୁଚୁରା ବେପାରୀ ମାନେ ସବୁ ଆସିକରି ଇନୁ ଅଣ୍ଡା ନଉଛନ୍। ଇନ ହାରାହାରି 3000 କୁକୁଡ଼ା ଅଛନ୍। ଏମାନଙ୍କର ଯତନ୍ ବି ବହୁତ ବଢ଼ିଆ ସେ ନିଆ ହଉଛେ। ଖାଇବାର୍ ଲାଗି ସୁବିଧା କରାହେଇଛେ। ଇଟା ସବୁ ଦାନା ଦିଆ ହେସି, ସେନୁ ପାଣି ଦିଆ ହେସି, ପଙ୍ଖା ଲାଗିଛେ, କୁଲର୍ ଲାଗିଛେ। ପଙ୍ଖା ତ ପ୍ରାୟ 20ଟା ଲାଗିଛେ, କୁଲର୍ ତିନି ଚାରିଟା ଲାଗିଛେ ଭିତରେ। ତ ଫ୍ରେଣ୍ଡ, ଇନର୍ ଅଣ୍ଡା ମାନେ ବହୁତ ସୁଲଭ ମୂଲ୍ୟରେ କୁକୁଡ଼ା ଦଉଛନ୍, ନାଇଁ ସରି, ଇନର୍ କୁକୁଡ଼ା ମାନେ ବହୁତ ସୁଲଭ ମୂଲ୍ୟରେ ଅଣ୍ଡା ଦଉଛନ୍, ନାଇଁ ସରି, ଇନର୍ କୁକୁଡ଼ା ମାନେ ଅଣ୍ଡା ଦଉଛନ୍, ବାକି ଇନର୍ ମାଲିକଟା ବହୁତ ସୁଲଭ ମୂଲ୍ୟରେ ଅଣ୍ଡା ଦଉଛନ୍। ଆର୍ ଅଣ୍ଡା ଯଦି ନେବାର୍ ଲାଗି ଚାହୁଁଛନ୍, ବଲାଙ୍ଗୀରରୁ ସିଧା ପଲେଇ ଆସବେ ଲୋଇସିଙ୍ଗା, ଲୋଇସିଙ୍ଗାରୁ ବୁଡ୍ଡା, ବୁଡ୍ଡା ପରେ ବୁଡ୍ଡା ଛକ୍ ଅଛେ, ତାପରେ ଆଗକେ ବୁଢ଼ୀପଦର। ବୁଢ଼ୀପଦର ଠାନେ ପାଏନ୍ ଟାଙ୍କିଟେ ଅଛେ। ବଲାଙ୍ଗୀର ପଟୁ ଆସବେ ବୋଲେ ରାଇଟ୍ ସାଇଡ୍ କାଟବେ, ଆଉ ସେନୁ ସିଆଡ଼କେ ଆସବେ ଘୁସରାମୁଣ୍ଡା। ଆଉ ଘୁସରାମୁଣ୍ଡାର ବାହାରେ ବାହାରେ, ଗାଁ ବାହାରେ ମୁଡ଼ସେରେ ଅଛେ ଇ ଫାରମ୍। ତ ଗାଇସ୍, କୁକୁଡ଼ା ମାନକର୍ ଖାନା ଟାଇମ୍ ହେଇଗଲା, ତ ଏମାନକେ ଖାନା ଦିଆ ହଉଛେ, ଦାନା ଦିଆ ହଉଛେ। ଦାନା ଖାଇବାର୍ ଲାଗି କୁକୁଡ଼ା ମାନେ କେନ୍ତା ମାର୍ ଲାଗୁଛନ୍ ଦେଖ। ଆଉ ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ like, share, comment and subscribe ଟିକେ କରିଦେବେ। Thank you for watching.